ତମେ ମାନେ ଯଦି ଚାଁଛି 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 ଦେଉଥିତ ବୋଲେ ଆମକେ କାଁ କରି ଡାକିଛ? ତ ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ ସବେ? ଆଜି ଆମର୍ ଗାଁକେ କୁକୁରା ଝୋଲକେ ଆଉଛେ ଚୁନ୍ନି ବଗର୍ଦ୍ଦି, ଆମର୍ ଗାଁକେ ଛାଞ୍ଚି ଆଉଛେ। ତ ଆଜି ରାତି ଦେଖମା ଆମେ ଛାଞ୍ଚବା କେନ୍ତା କରି ଯେ। ଚାଲ ଡୋଣ ଦେଖମା ଛାଞ୍ଚି। ତ ଷ୍ଟେଜ୍ ଭିତରକେ ଆସବାର୍ ଲାଗି କିଏ ପରମିଶନ ଦେଲା? ଆମେ କମିଟି ହଉ, ଆମେ ଲୋଟ୍ ମାରି ଯିମୁ ବି। କମିଟି ଆଜେ ତମକୁ ଗଭର୍ଣ୍ଣର ବାଗି ଲାଗୁଛେ କେଁ? ଆମେ ଗଭର୍ଣ୍ଣର ହଉ। ଭିତରକେ ଆସବାର୍ ଲାଗି କିଏ ପରମିଶନ ଦଉଛେ ତମକୁ? ହଁ? ନିଜେ କମିଟି ଆସିଥିଲୁ। ତମେ ନିଜେ କମିଟି ବୋଇଲେ କାଣା ତମକେ ଗଭର୍ଣ୍ଣର ବାଗି ଲାଗୁଛେ କେଁ? ସମ୍ବଲପୁରୀ ଗା, ସମ୍ବଲପୁରୀ ଗା। ଗା, ଗା। ଗା, ଗା। ଭାଇ, ତମକେ ଯଦି ସମ୍ବଲପୁରୀ ଗୀତ ଶୁନବାର ଥିଲା, ତ ଅର୍କେଷ୍ଟ୍ରା ନାଇଁ ଆନଲ? ଚୁନି ବଗର୍ତ୍ତି କାଣା କରସି? ଅର୍କେଷ୍ଟ୍ରା କରସି କି ଡନ୍ କରସି? ହାଁ? ଚୁନି ବଗର୍ତ୍ତି କାଣା କରସି ବୋ? କେ ନାଇଁ, ଅର୍କେଷ୍ଟ୍ରା କରସି, ଅର୍କେଷ୍ଟ୍ରା। ତ କାଲକେ ଦେଖି ଆବ ଯ ନିକଲ, ସମ୍ବଲପୁରୀ ଗୀତ ଯଦି ଶୁନବାର ଅଛେ, ଅର୍କେଷ୍ଟ୍ରା ଆନବ। ଏ ମାମୁ ଗୋ! ଭାଇ, ତମକେ ଯଦି ସମ୍ବଲପୁରୀ ଗାନା ଶୁନବାର ଥିଲା, ଅର୍କେଷ୍ଟ୍ରା ନାଇଁ ଆନଲ? ହାଁ? ଚୁନି ବଗର୍ତ୍ତି କାଣା କରସି? ଅର୍କେଷ୍ଟ୍ରା କରସି କି ଡନ୍ କରସି? ତ କାଲକେ ଦେଖି ଆଇବ, ଘରକେ ଯ। ହାଁ? କାଲକେ ଆସବ। ଚେ ମାମୁ ଗୁଆ।